ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଫିର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍କେ ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ, ବହୁତ ବହୁତ ସ୍ୱାଗତ ମୋର୍ ଭିଡ଼ିଓରେ। ତ ଚାଲୁନ୍, ଆଜି ଦିନ ହେଇଗଲାନ ଇଟା ମଙ୍ଗଳବାର, ଆଉ ଟାଇମ୍ ହେଇଗଲାନ କିନି, 8:30 ଆଡ଼େ ହେଇଗଲାନ। ତ ଛୋଟ୍ ବାବୁ ଗଲାନ, ମୁଇଁ ତ କହିଛେଁ, ଡେ ବୋର୍ଡିଂ ଦିଆ ହେଇଛେ ତାହାକେ, ସେ 6 ବଜେରୁ ଗଲାନ। ତାର୍ ଲାଗି ନାସ୍ତା ପାନି ବି କିଛି ନାଇଁ କରବାର୍ କି ନ, ହେନ ଟିକେ ଖୁଏଇ ଦେସନ୍ ଆଣ୍ଡ ଛାଡ଼ିଦେଲେ ସେନ ଟିଫିନ୍ ଖାଏବା, ଆଉ ବେଲାକେ ବି ଭାତ୍ ଖାଏବା, ଫେର୍ ଉପର୍ ବେଲେ ଟିଫିନ୍ ଖାଇକିନା ଫେର୍ ଟିଉସନ୍ କରିକି ଫେର୍ 7 ବଜେ ଘରକେ ଆସ୍ବା। ତ ଚାଲୁନ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ୍ ଯଦି ଲାଗ୍ବା ବୋଲେ ପ୍ଲିଜ୍ ଲାଇକ୍ ଟେ କରବେ, ଭଲ୍ ଭଲ୍ କମେଣ୍ଟ ମାନେ କରବେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କୁ ସେୟାର କରବେ ଭିଡ଼ିଓ। ଭିଡ଼ିଓ ଦେଖୁନ୍, ସପୋର୍ଟ କରୁନ୍, ସପୋର୍ଟଟା ନିହାତି ଦରକାର। ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଚାଲୁନ୍, ଆଗକେ ଆଗକେ କାଣା କାଣା ହଉଛେ ମୁଇଁ କାଣା ଯେ ବତାମି। ଆଉ ନାସ୍ତା ପାନି ତ ଆମେ କରି ସାଇଲୁନ, ଅଧା ସାରିଛନ୍, ଅଧା ନାଇଁ। ଆଉ ମୁଇଁ ଟିକେ ହରବର ହଉଛେଁ, ବିନକା ଟିକେ ଯିବାର ଅଛେ, ଆମର SHG group ତରଫରୁ ICDS ଅଫିସ୍କେ ଟିକେ ଯିବାର ଅଛେ। ତ ମୁଇଁ ଟିକେ ହରବର ହଉଛେଁ। ଏଟା କଲମୁ ଶାଗ୍ କିନି, ତୁଲିଥିନି ଯେ ସେଟାକେ ବାଛି ବୁଛା ଧୁଇକରି କାଟିକରି ଏଟା ରଖିଦେଲି। ଆଉ ଭାତ୍ ଦାଲ୍ ମୁଇଁ ବସେଇ ଦେଇଛେଁ। ତ ଇଟା ଛତି ଟିକେ ମନ୍ ଲାଗ୍ଲା ବଏଲେ ଛତି ଏଟା ଅନେଇ କରିଥିନି ଯେ କିନି ସେଟା ବି ବାଛି ବୁଛାକି ରଖିଦଉଛେଁ। ଭାତ୍ ଦାଲ୍ ତ ଖାଲି ବସେଇ ଦେଲେନ ହେଇଯାସି, ସେନ ରୁହା ନାଇଁ ପଡ଼ି ନାଇଁ। ତ ଭାତ୍ ଦାଲ୍ ହଉନ୍ ହଉନ୍ କିନି ଇଟା ମୁଇଁ ବାଛି ବୁଛା ଦଉଥିମି ସବୁକେ। ତ କମ୍ ଆନିଥିଲି, କମ୍ ପାଇଲି କାଏଁସି ଯେ, ବାକି କିନି ମୁଇଁ ରନ୍ଧା ବଢ଼ା କରି ଦେଇକିରି ଗଲେ ସୁସ୍ତା 1-1:30 ବଜେ ଆଇଲେ ବି କିନି କିଛି ନାଇଁ, କିଏ ଗୁଟେ ବାଢ଼ି ବି ଦେବା ଯଦି କିଏ ଭୁକେ ହେବା ବଏଲେ। ଆଉ ରନ୍ଧା ବଢ଼ା ଯଦି କରିକି ନାଇଁ ଦେଇଥିବ ବଏଲେ କେତେବେଲେ ଯିମି ରାନ୍ଧ୍ମି, କେତେବେଲେ ଯିମି ରାନ୍ଧ୍ମି, ହେନ୍ତା ପୁରା ଟେନସନ୍ ଲାଗି ଯାଉଥିବା ନ। ତ ଚାଲୁନ୍, ଫେର୍ ପଲେଇ ଆଇଲି ମୁଇଁ ଦେଖୁନ୍ କିଚେନ୍କେ। ଆଉ ଅଲରେଡ଼ି ମୋର୍ ଭାତ୍ଟା ହେଇସାରିଛେ ଆଉ ଦାଲ୍ ବି ବସେଇଛେ, କୁଲୁଥ୍ ଦାଲ୍। କୁଲୁଥ୍ ଦାଲ୍ ବନା ହେଇଥିଲା। କୁଲୁଥ୍ ଦାଲ୍ ବସାଲେ ଦେଖିବି ପୁରା ଏରିଆ ମହକି ଯାଉଥିବା, ଟେଷ୍ଟ ବି ଭଲ୍ ଲାଗ୍ସି, ମତେ ଭଲ୍ ଲାଗ୍ସି। କୁଲୁଥ୍ ଦାଲ୍ କାହାକେ ଭଲ୍ ଲାଗ୍ସି ଯେ ପ୍ଲିଜ୍ କମେଣ୍ଟରେ ଜଣାବେ। ତ ଭାତ୍ ଦାଲ୍ ହେଇସାରଲା, ଶାଗ୍ ବି ହେଇସାରଲାନ, ଶାଗ୍ ବାକି ମୁଇଁ ନାଇଁ ଦେଖେଇନ। କାଁ କରି ବଏଲେ ହରବର ହରବର ପୁରା ହେଇଯାଉଛେ। ଜଲ୍ଦି ରାନ୍ଧଲେ, 9:30 ବଜେ ଆଡ଼େ ଯଦି ଘରୁ ବାହାରବ ବଏଲେ, 9:30 ବଜେ ଆଡ଼େ ଘରୁ ବାହାରଲେ ଠିକ୍ ହେସି, ବୁଲି ଖେଲିକିରି ଯାଇ ହେସି। ବସ୍ରେ ଯାଏସୁଁ ଆମେ, ଗ୍ରୁପ୍ର କଥାରେ ଯିବ, ତିନି ଚାର୍ ଜଣ ଯିବ ବଏଲେ ବସ୍ ସୁବିଧା ଯେହେତୁ ଅଛି ପାଖେ, ବସ୍ରେ ଆନୁ ଆମେ ପଲେଇ ଯାଏସୁଁ। ତ ଇଟା ମୁଇଁ ଛତିକେ ରାନ୍ଧି ଦେସି, ଆଉ ଯେହେତୁ କିନି ଦାଲ୍ ରାନ୍ଧିଛେଁ, ଛତିକେ ପୁରା ଶୁଖା କରି ରାନ୍ଧ୍ମି। ଆଉ ଆଗରୁ ବି ତ ମୁଇଁ ଛତିର ରେସିପି କିନି ଦେଇଥିଲି, ଦୁହି ଦିନେ ଯେଠେନ୍ ଯେନ୍ ରାନ୍ଧିଥିନୁ। ତ ଯଦି ଝୋଲ୍ କଲେ କିନି ଆଘୁ ତେଲ୍ରେ ଟିକେ ସନ୍ତଲି ଦେଲେ ପୁରା ଗୁଟା ଗୁଟା ବାଗିର୍ ହେସି। ବାକି ଇଟା ମୁଇଁ ଯେହେତୁ ଭଜା କର୍ମି କିନି ଆଉ ତେଲ୍ରେ ନାଇଁ ସନ୍ତଲିବାର୍ କେ। ତ ପିଆଜ୍ ପକେଇ ଦେଇକି ଦେଖୁନ୍ ମସଲାକେ ମୁଇଁ କଷି ଦଉଛେଁ ଆଉ ପୁରା ଇଟା ଶୁଖା କର୍ମି। ଦାଲ୍ ହେଇଥିଲେ ମୁଇଁ କିନି ଶୁଖା କରିଦେସି, ଆଉ ଦାଲ୍ ଯଦି ନାଇଁ ହେଇଥିବ ବୋଲେ ଆଲୁ ମିଶେଇକରି ଝୋଲ୍ କରସି। ଛତିର୍ ଝୋଲ୍ ବଲସନ୍, ପୁଆଲ୍ ଛତିର କିନି ଝୋଲ୍, ଯଦି ଝୋଲ୍ କରିଥିବ ଆଲୁ ମିଶେଇକରି କିନି ପୁରା ବଢ଼ିଆ ଲାଗ୍ସି। ପୁଆଲ୍ ଛତିକେ ଦେଶୀ ମାଂସ ବଲସନ୍, ବଲସି ମୁଇଁ କହେସି କହୁନ୍ ତ, ଆଉ ବିହିଡ଼େନ୍ ଛତିକେ ମୁଇଁ ବଏଲର୍ ଶିକାର୍ ବଲସି ହେତାକେ। ବିହିଡ଼େନ୍ ଛତି ବି କିନି ମତେ ବଢ଼ିଆ ଲାଗ୍ସି। ଆମର୍ ଇ ପାଖେ ଫୁଟ୍ସି, ଘିଡ଼ି ଘିଡ଼ି ଚଡ଼ି ଚଡ଼ି ଯଦି ହେବା କିନି, ପାଖେ ଫୁଟ୍ସି, ମୁଇଁ ପୁରା ଜୁଖିଥିମି, ଆଉ ଫୁଟ୍ଲେ କି କୁଢ଼ୋ କୁଢ଼ୋ, କୁଢ଼ୋଟା ଭଲ୍ ଲାଗ୍ସି କିନି। ଆନି ଆଏସି ଆଉ ରାନ୍ଧ୍ସି। ପୁରା ଫଡ଼ଫଡ଼ାକେ ଯଦି ରାନ୍ଧିଥିବ ନି, ମସ୍ତ ଲାଗ୍ସି। ମତେ ସବୁ ପ୍ରକାର ଛତି ଭଲ୍ ଲାଗ୍ସି କହୁନ୍ ତ। ଆଉ ମସଲା କଷି ହେଇ ସାରିଲା ପରେ କିନି ଛତିକେ ପାନିରେ ଦେଇଦେସି। ଆଉ ଛତିକେ ଯେନ୍ ଖଡ଼ ଖଡ଼ କରି ପାନିରେ ବୁତରାସି କିନି, ମୁଇଁ ସେଥିରେ ଟିକେ ହଲ୍ଦି ପକେଇ ଦେଇକିରି ବୁତରେଇଥିସି। କାଁ କରି ବୋଲେ ତାର୍ ପୁଆଲ୍ ଗୁଡା ମାନଙ୍କୁ ଖୁଟୁଛେ କି ଯେନ୍ କରୁଛନ୍, କାଣା ରଙ୍ଗି ଥିବା, କାଣା କେନ୍ କେତେ ପୋକ୍ ନେ ଅଛନ୍ କେଁ, ବିଷାକ୍ତ ସବ୍ ପଲେଇ ଯାସି ବୋଲସନ୍। ବୋଲେ ମୁଇଁ ଛତି ଯେନ୍ ବୁତରାସି କିନି ହଲ୍ଦି ପାନି ଟିକେ ଦେଇକିରି କିନି ସେଥିରେ ମୁଇଁ ବୁତରାସି। ତ ମସଲା ହେଇ ସାରିଲା ପରେ କିନି ଛତିକେ ଦେଇଦେଲି, ଆଉ ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ। ଆଉ ଛତି ଯେନ୍ ଚିପି ଚିପି ଦେଲେ ବି ସେଥିରେ ପାଏନ୍ ବାହାରି ପଡ଼୍ସି କିନି, ଟିକେ କଷି ଦଉଛେଁ ସବୁକେ। ପୁରା ମୁଇଁ ଶୁଖା କର୍ମି ତାକେ କହୁନ୍ ତ। ଶାଗ୍କେ ବି କିଛି ନାଇଁ ଲଗେଇ, ହେନ୍ତା ତେଲ୍ ପାତଲ୍ ହଟା ଦେଇକିନି ରାନ୍ଧିଦେଲି କଲମୁ ଶାଗ୍। ତ ଟିକେ ଯାକର୍ ପାଏନ୍ ଦେଇ ଦଉଛେଁ, ଆଉ ସେଟାକେ କିନି ମାନେ ପୁରା ସୁଖା କରବାର୍ ଲାଗି ଚାହେମି। ସୁଖା କରବାର୍ ଲାଗି କହିଛନ୍ ବି ସମସ୍ତେ, ଆର୍ ମୁଇଁ ବି ଏନ୍ତା ସୁଖା କରିଦଉଛେଁ। ଫୁଟବାର୍ ଲାଗି ଦେଖୁନ୍ ଛାଡ଼ି ଦେଇଛେଁ, ଟିକେ ଟିକେ ହଉଛେ ଦେଖୁନ୍। ଆଉ ସୁଖା ପଲେ ପୁରା କଡ଼କଡ଼ିଆ ସୁଖା ନାଇଁସେ। ତ ହେଇ ସାରିଲା ପରେ କିନି ମୁଇଁ ଏଥିରେ ଧନିଆ ପତର୍ ଟିକେ ଥିଲା ଦେଇ ଦଉଛେଁ। ଦେଖୁନ୍, ପୁରା କଡ଼କଡ଼ିଆ କଲେ ବି ଭଲ୍ ନାଇଁ ହୁଏ। ତ ରେଡ଼ି ହେଇଗଲା ମୋର୍ ଛତି ତୁନ୍। ଆଉ ତ ରନ୍ଧାବଢ଼ା ସବୁ ସାରିକରି ଆମେ ପଲେଇ ଆଇଲୁ ବିନକା। ଆଉ ଆମର୍ କାମ୍ ସାରିକରି କିନି ଇଟା ଦାଦା ଘରେ ନାଇଁ ଥାଇ, ଦୁକାନରେ ରହେଲୁ ଆମେ ଅଧା ଘଣ୍ଟା ବାଗିର୍ ଦୁକାନ, ତାପରେ ପଲେଇ ଆସ୍ଲୁ ଘରକେ। ଆଉ ଦୁକାନ୍କେ ଆଉଥିସନ୍ କିନି ସମସ୍ତେ, ଖାଲି ଥିଲେ ଭଲ୍ ନାଇଁ ପଡ଼େ ବୋଲିକିରି କିନି ପୁରା ଆମେ ଅଧା ଘଣ୍ଟା ବାଗିର୍ ଆମର୍ କାମ୍ ସାରିକିରି ଆସିକିରି ରହ ଟିକେ ବୋଇଲି ବୋଲେ ଆମେ ରହିଗଲୁ। ଜେରକ୍ସ ଫେରକ୍ସ କାଣା କାଣାଟା କରିଦେଲି। ଆଉ ଆମର୍ ବି କାମ୍ ଥିଲା ଜେରକ୍ସ କରବାର୍, ଆମେ ବି ଜେରକ୍ସ କଲୁ। ଆଉ କିଏ କିଏ ଯେନ୍ ଆସିଲେ ତାକର୍ ବି ଜେରକ୍ସ କରି ଖାତା ଖୁତି ବିକି ବୁକା କରିକିନି ଅଧା ଘଣ୍ଟା ରହିଲୁ। ଆଉ ଫିର୍ ଆମର୍ ଯେନ୍ତା ବସ୍ ଟାଇମ୍ ହେଲା କିନି ଆମେ ଫିର୍ ପଲେଇ ଆସ୍ନୁ ଘରକେ। ଆର୍ ଘରକେ ଆସୁନ୍ ଆସୁନ୍ ପୁରା 1:30 ବାଜଲା, 10:30କେ ଯାଇଛୁଁ, 1:30 ବଜେ ଆଇସ୍ଛୁଁ। ଆଉ ତ ଭିଡ଼ିଓ ଇଟା ମୁଇଁ କିନି ପୁରା ସକାଲୁ ଉଠୁନ୍ ସାର୍କେ ଭଏସ୍ ଓଭର୍ ଦେଇଦେସି, ଏଡ଼ିଟିଂ କରିଦେସି। ଆଉ ଅପଲୋଡ଼ କଲେ କିନି ଠିକ୍ 2 ବଜେ ଭିତରେ ପଲେଇ ଯାଏସି। ଆଉ କାଲି ଯେନ୍ ଦିନର୍ ଭିଡ଼ିଓ ସେ ଦିନ କିନି ନେ ସେଟିଂ ସାଟିଂ କରି ନାଇଁ ହୁଏ, କାଁ କରି ବୋଲେ ଘରେ ଫେର୍ କାମ୍ ଥିବା ବହୁତ୍ କିନି, ତ ହେଥିର୍ଲାଗି କରି ନାଇଁ ହୁଏ। ତ ମୁଇଁ ଯେନ୍ ଦିନଟା ସେ ଦିନ ନାଇଁ କରେ ବୋଲେ ତ ତାର୍ ନେକ୍ସଟ ଦିନ କରସି, ଆଉ 2 ବଜେ ତକ୍ ଅପଲୋଡ଼କେ ମୁଇଁ ଅପଲୋଡ଼ କରିଦେସି। ତ ଚାଲୁନ୍ ଫିର୍ ସୁଇଚ୍ ପତର୍ ସବ୍ ବନ୍ଦ କରିଦେଇକିରି ଆମେ ପଲେଇ ଆସିଛୁଁ ଘରକେ। ଆଉ ଖାନା ଉନା କରିକିରି ଇଟା ହଉଛେ ଉପର୍ ବେଲିର୍ ଭିଡ଼ିଓ ଏ। ଆଉ ଇଟା ଦାଲ୍ ଆନିଥିଲେ ଆଜ୍ଞା, ସବୁ ପ୍ରକାରର ଦାଲ୍। ସବୁ ପ୍ରକାରର ଦାଲ୍ ଯେନ୍ ଆନିଥିସନ୍, ମୁଇଁ ଭାଜି କରି କିନି ସବୁ ମିକ୍ସ କରି ରାନ୍ଧସି। ମିକ୍ସ କରି ରାନ୍ଧଲେ କିନି ବଢ଼ିଆ ଲାଗ୍ସି, ପୁରା ବହୁତ ଟେଷ୍ଟ ଲାଗ୍ସି। ସବୁ ପ୍ରକାରର ବାସ୍ନା ଆଏବା ବି, ଟେଷ୍ଟ ବି ଆସ୍ବା। ତ ସବୁ ଦାଲ୍ ଭାଜି କରି ଆମେ ରଖିଦେଇଥିନି ଦଲି ଦୁଲା କରି କିନି। ତ ଏଟା ଗ୍ରାଇଣ୍ଡିଂରେ ଦଲି ଦେନି ଆର୍ ପାଛ୍ରି ପୁଛ୍ରା କରି ସବୁ ମିକ୍ସ କରିକି ମୁଇଁ ରଖିଦେନି। ତ ସ୍ୱାଦ୍ ଜିନିଷ୍ ଖାଏବ ମାନେ ଟିକେ ପରିଶ୍ରମ କରବାକେ ପଡ଼ବା ହିଁ, ଆଉ କଧିଲେ ନାଇଁ ହୁଏନ। ତ ଅଧା ଘଣ୍ଟା ଲାଗ୍ବା, ସବୁ ଦାଲ୍ ପିସି ଦେସି ଆଉ କିନି ପାଛ୍ରି ପୁଛ୍ରା କରି ମିକ୍ସ କରି ଗୁଟେ ଡବାରେ ଭରି ଦେଇଥିସି। ଆଉ ଯେତେବେଲେ ରାନ୍ଧବ ଟିକେ ନ ହେନ୍ତା ଲଗେଇ ଦେସି। ଆଉ ସ୍ୱାଦ୍ ଖାଇମି ବଲବାର କଧିଲେ ନାଇଁ ହୁଏ, ପରିଶ୍ରମ ଟିକେ ଦରକାର୍। ଭଲ୍ କରି ଗୁଟେ ଜିନିଷ୍ କଲେ ଟେଷ୍ଟ ବି ଲାଗ୍ବା ଆର୍ ମନ୍କେ ଶାନ୍ତି ବି ଲାଗ୍ସି। ତ ଇହାଦେ ଇଟା ଉପର୍ ବେଲି ନୁ ଏନ୍ତା ଯେତେବେଲେ ଫୁରସତ୍ ଥିସି କିନି ଭାଜିକି ରଖିଦେସି ଆଉ ଦଲି ଦୁଲା କରି, ଢୁଲେଇ ଢୁଲା କରି, ଦଲି ଦୁଲା କରି ଭଲ୍ କରି ଡବାରେ ମିକ୍ସ କରିକିରି ମୁଇଁ ରଖିଦେସି। ତ ଭିଡ଼ିଓ ଏତ୍କି ନ କରିଛେଁ, ଆଗ୍କେ ଦେଖିବେ ଭିଡ଼ିଓ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍। ଏଟା ଗୁଡଲି ବି ବୁଲୁଛେ, କାଣା କାଣା ଏଟା କରୁଛେ କିଜାନେ। ବାହାରକେ ମୁଇଁ ପଲେଇ ଆସିଛେଁ, ବାହାରେ ଏଟା ଦଲୁଛେ। ତାର୍ ଲମେଇ ଦେସି ବୋର୍ଡ଼ ଗୁଟି ଆର୍ ଗ୍ରାଇଣ୍ଡର୍ ଦୁଆର୍କେ ଆନି ଆସି ଆଉ ହେଟା ହେନ୍ତା କରସି। ତ ଭିଡ଼ିଓ ଦେଖିବେ, ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର୍ କରବାଟେ ବିଲକୁଲ୍ ନାଇଁ ଭୁଲବେ। ଭିଡ଼ିଓ ଦେଖୁଛନ୍ ଆଉ ଲାଇକ୍ ଗୁଟେ ବି ନାଇଁ କରବାର୍ କିଏ ବି ଅଧା। ତ ରହେଲି ମୁଇଁ, ଫେର୍ ଗୁଟେ ନେକ୍ସଟ ଭିଡ଼ିଓ ଆଏବାର୍ ତକ୍ ଅପେକ୍ଷାରେ। ଆଉ ଫେର୍ କାଲ୍କେ କେନ୍ଟା ହେବା କାଣା ଯେ, ଥାଉନ୍ ମୋର୍ ସାଙ୍ଗେ ଯୁଡ଼ି ହେଇକରି ମୋର୍ ସବୁ ସାଙ୍ଗମାନେ। ତ ମୁଇଁ ସବୁ ସେୟାର୍ କରମି, ଆପଣମାନେ ସପୋର୍ଟ କରୁନ୍, ମୁଇଁ ଆଗ୍କେ ଯାଇପାରମି। ରହେଲି, ବାଏ।